କାଣା କରୁଛୁ? ଚକଲେଟ୍ ବନଉଛୁ ବୋ, ଖାଇବ? ଏଇଟା ବଡ଼ା ବଡ଼ା ଚକଲେଟ୍ ବନଉଛୁ। ଚକେଲ ମୁଇଁ ନି ଖାଏ। ଜିରା ଏଟା ଭାଜିନି, ଲେସୁନ ଦେଇକି। ଦୋସା ବନଉଛୁ? ୟେସ୍, ଦୋସା। ये हो गया। ଚଟନି ଆର୍ ଚକୁଳି। ମୁଇଁ ବନେଇ ଦେଇଛେଁ ଚଟନି। ତମେ ବନେଇଛ ମାଉସୀ? ଚଟନି ବନେଇଛେଁ ମୁଇଁ ଆରୁ। ମୁଇଁ ତ ଗ୍ରାଇଣ୍ଡର ଆଉ ଚଲେନି ରେ ବୁଆ। ଡରି ମତେ ଗ୍ରାଇଣ୍ଡର ଖିଚଡ଼ି ବାଲା ଖାଲି। ଡ୍ରେସ୍ ଫେର୍ ଉଇଲ୍ ଉଇଲ୍ ଲେସୁନ୍ ଲେସୁନ୍ କରିଯିମି। କରୁଛି। ମିଠା ବାଟି ଖାଇନି ଭଲ୍ ଲାଗ୍ଲା। ମଞ୍ଚୁରିଆନ୍, ଚାଉମିନ୍ ଯାହା ଲାଗି ଭୋକ୍ ନାଇଁ କରିଥିଲେ ହେଇକି। ହେଁ? ନାଇଁ ତ, କାଲି ତ। ବଢ଼ିଆ ଖାଇ, କେତେ ବଢ଼ିଆ ରାନ୍ଧୁଛେ, ଭଲ୍ ଲାଗୁଛେ ବୋ। ଆମର ହେଲେ କିଛି ଡାଲମା ଖଟା ଦେସନ୍, କିଛି ନାଇଁ ଦିଅନ୍। ଆମର ସବୁ ଦେସନ୍। ମାଙ୍କର ବଢ଼ିଆ କରୁଛନ୍, ମୁଇଁ ତମର ବଡ଼ ଅନୁଷ୍ଠାନ ବୋଇଲେ ନା। ଭଲ୍ ଲାଗୁଛେ। ଟେଷ୍ଟି ବନଉଛେ ଖାନା। ହଁ, କିଏ ରାନ୍ଧୁଛେ? କିଏ ରାନ୍ଧୁଛେ? ତୋର ଝି ରାନ୍ଧୁଛେ ମା। ଟେଷ୍ଟି ଖାନା। ଭାବି ଆଇଲେ ଭାବି ରାନ୍ଧବେ। ଭାବି ଆଜି ଆସିଯିବେ, ଆମର୍ ଘରର୍ ମାଲିକ୍ ଆସିଗଲେ ଏତକ ରନ୍ଧାବଢ଼ା କରବେ, ଦାୟିତ୍ୱ ନେବେ। ଦାୟିତ୍ୱରେ ଇହାଦେ ଇ ଅଛି। ସେ ଆସିଲେ ସେ ଦାୟିତ୍ୱ ନେବେ ରେ, ଆମେ 2 ଦିନ ରେଷ୍ଟ କରମୁ। ସୁପରଭାଇଜ କରିବେ। ଖାଇବା କାମ ବୁଆ, ସକାଲେ ଉଠିଲେ ରାନ୍ଧ ରାନ୍ଧ, ରାତ ତକ ରାନ୍ଧୁଥିମୁ, ଆଉ କିଛି କାମ ନାଇଁ ଦୁନିଆରେ। ଖାଲି ସେ କାମ, ଖାଉଥାଅ, ରାନ୍ଧୁଥାଅ, ଶୋଇଥାଅ। ମୋର୍ ଜୀବନ ଥି ବି ହେଟା ଅଛି, ତାର୍ ଜୀବନରେ ତ ବହୁତ କାମ ଅଛି। ମୋର୍ ଜୀବନରେ ବହୁତ କାମ ଅଛି, କାଁ କରମି? ଯାଏସି ଆର୍ ଘଣ୍ଟେ ଶୋଇମି ଆର୍ ଉଠମି। ଆର୍ ଘଣ୍ଟେ ଶୋଇଦେମି ଯାଉଛେଁ। ଭଲ୍ ଲାଗ୍ବା, ରନ୍ଧା ପଢ଼ା କରବ, ଖାଇବ ପିଇବ, ଫ୍ରେଶ୍ ଲାଗ୍ବା। କାଟା ବଛା, ଦାଏଲ୍ ଦୁଲା, ଭାତ୍ ଗୁଟା ବସ। ମାଛ ରାନ୍ଧ, ସବଜି, ମାଖନ୍ ଶାଗ୍। ତ କାଁ ହେଲା ମା, ମାଛ୍ ଆମେ ଖାଲି ଜଷ୍ଟ ଖାଲି କଥା ହେଇଥିଲୁ, ମାଛ୍ ଖାଇମୁ ବୋଲି ତ କହିଦେଇଛୁ। ସେ ବିଚରା ଖାଇବା କାଁ ବୋଲି କରି, ଦୁଇ ଲୋକ୍ ସାଙ୍ଗେ ଏକଲା ଖାଇ ନି ପାରୁଥିବା। ଇଏ ହଉଛି ଯେ ଆନ୍ ବୋଲଛି। ମାଛ୍ ଖାଇମୁ। ବୋଇଲେ ବାବା ବି ଦେଲେ ଖୁସି। ମାଛ୍ ଖାଇମୁ। ରାତି ମଟନ୍, ସକାଲେ ମଟନ୍ ଖାଇନୁ, ରାତି ଚିକେନ୍ ଖାଇନୁ ବୋଲୁଥିଲା ଏଟା, ଇଆଡ଼େ ଫେର୍ ମାଛ୍ ଏଟା ଖାଇମୁ ସକାଲେ ବୋଲୁଥିଲା, ଏଟା କହୁଥିଲା। ଠିକ୍ ହେ। ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଏବେ ଦେଖୁନ୍, ମୁଇଁ 10 ବଜେ ଉଠିଛେଁ ଏଟା। ଆଉ ଏବେ ଗଧା ଗୁଧି ସାରିଲିନ, 11 ବାଜିଲାନ। ସବୁ କାମ୍ ଧାମ୍ ସରିଲାକେ। ଆଉ ଆଜି ଆମର୍ ବହୁତ କୁନୁଆ, ଆଉ ସୀମା ଆସିଛେ, ମୋର୍ ମଝିଆ ମାମୁଁ ଆସିଛନ୍, ତାପରେ ସୁଭି ଘରେ ଆସବେ ଇହାଦେ, ବେଲା ନିକେ ପୁରା କେତନି କେତେ ଲୋକ୍ ଅଛନ୍ ଘରେ, ପୁରାପୁରି ଭୁଜି ଚାଲବା ଇହାଦେ। ତାପରେ ମୋର୍ ମାଉସୀ ଘରେ ତ ଆସିଛନ୍ ହେଟା, ମୋର୍ ମାଉସୀ ଘରେ ଆଜି ପୁରୀ ଯିବାର ଅଛେ, ବେଲେ କାଲି ଯାଇଥିତେ ଯେ ଆଜି, କାଲି କ୍ୟାନସେଲ୍ ହେଲା, ଆଜି ଯିବେ। ବେଲେ ନିକେ କେତନି କେତେ ଲୋକ୍, ପୁରା 16-17 ଲୋକ୍ ଅଛୁ, ସମକର୍ ଲାଗି ରନ୍ଧା ବଢ଼ା କରବାର ଅଛେ। ଆଉ ପୁରା ମଜା ଲାଗୁଛେ ପୁରା। ଛୁଆମାନେ ବି, ବାବୁ ନିନ ବୋଲିକି ଟିକେ ଘର ଦୁଆର ଟିକେ ଶାନ୍ତ ଅଛେ। ବାବୁ ଆସିଗଲେ ଏତକର୍ ନିକେ ରଡ଼ା କିଲ୍ଲା ପୁରାପୁରି ଷ୍ଟାର୍ଟ ହେଇଯିବାନ। ଆଉ ନିକେ ଶୁଆ ମୁହଁ ପୁରା ଫୁଲି ଯାଇଛେ। ଆଜି ପୁରା ଏତେ ଶୁଆ ଶୁଇଛେ, କାଲି ମୁଇଁ 11 ବଜେ ନୁ ଶୁଇଲି ଯେ ଆଜି ପୁରାପୁରି 10 ବଜେ ତକ୍ ପୁରା ଶୁଇଛେ। ଆଉ ହେଟା ଚକେଲ ଚୁକୁଲା କରି କୁରା କରି ତ ଖାଇଲେ ନ ହେମାନେ। ତ ଚାଲୁନ୍, ମୁଇଁ ଚକେଲ ଆଉ ଚାହା ଟିକେ ବନାମି, ଆଉ ନିକେ ଲାଲି ଚାହା ଚକେଲ ଟିକେ ବହୁତ ଦିନ ନି ଖାଇବା, ତ ହେଟା ଖାଇମି। ଏ ଇଆଡ଼େ ଦେଖ, ଫଟୋ ଉଠ। ଭଲ୍ କରି ତ ଉଠଉଛେ, ଆର୍ କେନ୍ତା ଖରାପ କରି ଉଠାମି? ଚାଲ, ଆର୍ ଚକେଲ ଦୁଇଟା କରିଦେବୁ ଝୁନି, ଚାହା ଚକେଲ ଟିକେ ଖାଇମି। ହେଟା ମୁଇଁ ନି ଖାଏ ଥଣ୍ଡାଟା। ଇଆଡ଼େ ଦାଏଲ୍ ବସା ହେଲାନ, ଇଆଡ଼େ ଭାତ୍ ବସା ହେଲାନ। ଚାହା, ଲାଲି ଚାହା ଟିକେ ବନାମି ଆର୍ ତରକାରୀ କରିମି। ହେଟା ପୁରୀ ପିଠୁ କେ ଆନିଛେ ଯେ। କାଢ଼ି ଦେ, ହେତେ କାଣା ଗା, ହେ ବି ଖାଇବା, ଜମ ଜମରା ଉଠଲାନ ଯେ। ହଁ। ଏଇଟା ଦେଖୁନ୍, ଏଇଟା ବହୁତ ଦିନ ପରେ କ୍ରିସ୍ପି କ୍ରିସ୍ପି ଚକେଲ୍ ଆଉ ନିକେ ଏଇଟା ଲାଲି ଚାହା। ଟେଷ୍ଟି ଲାଗ୍ସି, ଚଟନି ଆଉ ନି ଆନିନ। ମସ୍ତ ଲାଗୁଛେ। ତିନିଟା ଚକେଲ୍ ଆନିଛେ। ଦୋସା ଭଳିଆ ଲାଗୁଛେ। क्या कर रही है? दाल पक रही है। दाल तो खीरी बन रही है। खीरी। ମସଲା ନି ନଯିବା, ପାନି। ଇଟା ଦେଖୁନ୍, ଇଟା ନିକେ ଇହାଦେ 12 ହେଲାନ, ଆରୁ ସକାଲୁ ତ ଥରେ ଆଦିଆ ଖାଇଥିଲାନ, ଫେର୍ ଗା ଇହାଦେ ଇଟା ଇ ଚକେଲ୍ ଆର୍ ଚଟନି ଖାଉଛେ। 12 ହେଲାନ, ସେ ଆଦିଆ କାଣା ଖାଉଛେ, ଆଉ ଇ ବି କାଣା ଖଟେ ଖାଉଛେ। ବେଲେ ଇମାନେ କେତେଲେ ଗାଧବେ ପାଧବେ, କେତେଲେ ଭାତ୍ ଭୁତି ଖାଇବେ ଯେ କିଜାନେ। ଇହାଦେ 12 କି 12:30 ହେଲାନ। ଆଉ ଇସା ତ ଆଉ ନି ଖାଏନ, ଯେ ସେ ଥରେ ଉଠଲା ଜଲଖିଆ ଯଦି 12 ବଜେ ଖାଇଲା କାଣା ଟିକେ ବେଲେ ନିକେ ଭାତ୍ ଆଉ ସେ ନି ଖାଏ। ତାର୍ ମନ୍ ପସନ୍ଦର ଜିନିଷ୍ ଯଦି କିଛି ନି ହେଇ ବେଲେ ସେ ଖାଇବାର ଆଉ ଚାନ୍ସ ହିଁ ନିନ। ଆଉ ସୋ ଘରେ ବି ହେନ୍ତା କରସି ଆର୍ ଇନେ ବି ହେନ୍ତା କରସି। ଆଉ ଯଦି କେନ୍ ମଟନ୍ ଫଟନ୍ ଟିକେ ହେଲା ବେଲେ ଖାଏବା, ଆର୍ ଚିକେନ୍ ବି ତ ହେନ୍ତେ ହିଁ ଛିଏନି ଆର୍ ଖାଏନି। କି ଅଣ୍ଡା ଟିକେ ହେଲେ ବି ଟିକେ ଖାଏବା। ଆଉ ଇହାଦେ ଆର୍ ଜଲଖିଆ ହେଇଗଲାନ। ଆଉ ନିକେ ହେଟା ଇଣ୍ଟରସିଟିରେ ଆସୁଛନ୍ ସୁଭି ବାବୁ। ଆଉ ନିକେ ଏଇଟା ମାଛ୍ ରାନ୍ଧୁଛେଁ। ଆଜି ସକାଲୁ ନିକେ 7:30 ବଜେ କି ବାପା ମାଛ୍ ଆନିଥିଲେ ନ, ଝୁନି କହିଦେଲା। କାଲି ଅମିତ କହୁଥିଲା ମାଛ୍ ଟିକେ ଆନମା, କାଲି ଖାଏମା ବୋଲୁଥିଲା ଯେ, ବେଲେ ସେ କହିଦେଇଛେ, ବେଲେ ବାପା ସକାଲୁ ସକାଲୁ ଆନି ପକେଇଛନ୍। ଆମେ ଭାବି ବି ନି ଥାଇ କି ମାଛ୍ ଖାଏମୁ ବୋଲିକିରି। ବେଲେ ନିକେ ସେଥିର୍ଲାଗି ମାଛ୍ ଆନି ପକେଇଛନ୍। ଏଇଟା ମାଛ୍ ରାନ୍ଧୁଛେଁ। ଏଇଟା ସବୁ ରନ୍ଧା ବଢ଼ା ସରଲା, ଅଲଗା ଅଲଗି ସବୁ ତୁନସା କରିଦେଇ କରି। ତାପରେ ଏଇଟା ମାଛ୍ ତରକାରୀ ବନାମି। ଆଉ ମାଛ୍ ବେଲେ ଆଜି ଆମର୍ କୁନୁଆ ବି ଆସିଛନ୍, ବାକି ସକାଲୁ ଆନି ପକେଇଥିଲେ ନ, ଏମାନେ ସୀମା ଘରେ ପଛେ ଆସିଲେ, ବେଲେ ନିକେ ମାଛ୍ ବି ଟିକେ କମ୍ ହେଇଯିବା। ଆଉ ହେଟା ରାନ୍ଧୁଛେଁ, ଯେତେ ଲୋକେ ହେବା ଖାଏମୁ, ସବୁ ପିସେ ପିସେ ଖାଏମୁ, ଆଉ କାଁ କର୍ମା। ଆଉ ଏଇଟା ଦେଖୁନ୍, ଏଇଟା ନିକେ ଅମିତ୍ର ଲାଗି ଏଇଟା ବାଢ଼ି ଦେଲିନ ଖାନା ହେଟା। ଆଉ ମାଛ୍ ମାଂସ ବେଲେ ତାର୍ ତ ଫେଭରାଇଟ୍ ଏକା ଏ। ଆଉ ଏଇଟା ଶାଗ୍, ଦହି ବୁନ୍ଦି ଆଉ ପୁଆଲ୍ ଛତି ତରକାରୀ ହେଇଥିଲା, ଦାଏଲ୍ ହେଇଥିଲା। ଏଇଟା ଥିଲା ଆଜି ଆମର୍ ଲଞ୍ଚ। ଆଉ ହେଟା ବାବୁ ଘରେ ସୁଭି ଘରେ ବି ଆସୁଥିବେ ନ, 2:30 ବଜେ ପହଞ୍ଚିବେ। ଏଇଟା ଦେଖୁନ୍, ମାଛ୍ ତରକାରୀ ରାନ୍ଧି ସାଇଲିନ ହେଟା, ସବୁ ରନ୍ଧା ବଢ଼ା ସରଲା। ତାପରେ ଇହାଦେ ଖାନା ପିନା ଆମର୍ ମାଉସୀ ଘରେ, ଇମାନେ ଇହାଦେ ପୁରୀ ଯିବେ, ଇଣ୍ଟରସିଟିରେ ଯିବେ। ଇଟା ବସ୍ରେ ପଲାବ, ବସ୍ରେ ପଲାବ, 5 5 6 6। ଆଉ ପଲେଇ ଆ। କେବେ ହେବା ଭାତ? ଭାତ କେବେ ହେବା? ଏ ସତେଇ କିଲୋ। କାଁ ବୋଇଲେ, କାଣା 20 ଲକ୍ଷ କାଁ କଲେ? ଅଲଗା ଜାତି ବିହା ହେଲେ। ପ୍ରେଗନେଣ୍ଟ ହେଲେ 20 ଲକ୍ଷ କେତେ। ଏଟା ସୀମା ଯାଉଛେ ନ। ଯମ୍ ଇଟା ଆସଲାନ। ଇଟା ଶୁଇଥିବା ନେଇକରି ଯିବୁ କେଁ ରେ? ହଏ, ଶୀଘ୍ର ଶୋ, ଜାତି ନାଇଁ। ଷ୍ଟାର୍ଟ ହେଇଗଲା ରେ ମା, 12ଟା। ହଏ। ଭାଉଜ, ନାନୀ। ସୁଲକ୍ଷଣୀ ହେତା। ଏଟା ଦେଖୁନ୍, ଏଟା ଆମେ ପକଡ଼ି ବନଉଛୁଁ। ବର୍ଷା ହଉଛେ ବାହାରେ। ଏ ବର୍ଷା ତ ପାଗଳ ପୁଗଲି ହେଇଗଲା। ଇଟା ଏତ୍କି ପକଡ଼ି ଇଟା ହେଲାନ। ଇଟା ବନ୍ଧାକୋବି ଉଇଲ୍। ଏ ଛୁଆମାନଙ୍କର ଲାଗି ଆଲୁ। କାଁ ବୋଲଛେ ରେ? ହେଁ? ନା, କେ କେତେ କେଜି ଅଛନ୍ କଥା ହଉଛନ୍ ଯେ, ମା ତୁଇ ଦେଖ, ବଲା ଦର୍ପଣ ତୁଇ ନିଜେ ଦେଖବୁ ଯା ବୋଲଛନ୍ ମତେ। ନାନୀ, ତମ ବୁଢ଼ୀ ଫିଗର ବଢ଼ିଆ ଅଛେ ବୋଇଲେ, ନାନୀ, ଇଏ, ବୋଇଲେ ହେତିକି ଦାଦା ଖୁବ୍ ଫିଦା ହେଇଛେ ତମ ଦେଖି, ପତଲା ଲେ ବିହା ହେଲେ ବୋଇଲେ, ଏ କାକା ବୋଲଛି ରେ ବୋଲଛନ୍ ସେ ଜୀବନ କି କାକା ତମର ଫିଗର ବୋଇଲେ ସେ ବୁଝି ନାଇଁ ପାରଲେ। ହେଲାନ ହେଟା। ହେଲାନ, ନୁନ୍ ଟିକେ ବାହାର କର, ବାହାର କର। ସେ ନୁନ୍ ଡବା ତ ହଜି ଯାଇଛେ, କାହିଁ ଗଲା ଯେ? ଏଟା ଦେଖୁନ୍, ଏଟା ଆମର ପକୁଡ଼ି ହେଇଗଲାନ। ଚଟନି ବନଉଛେ। ଘର ଦ୍ୱାର କୁହଲେ ଦେଲୁ ନ ଯେ କାଁ ଚଟନି ବନଉଛୁ ଯେ ତୁଇ ଇଟା? I don't know. ମୁଇଁ ଆଜି ନୂଆ ଇନଭେନସନ କରିଛେ, ନୂଆ ଆଇଟମ୍ ଟେ। ମୁଇଁ ବି ନି ଜାନି କାଣା ବନଉଛେ। ଭୁସୁଙ୍ଗା ପତର ନା ଥିଲେ ଏନ୍ତା ଦୁର୍ଦଶା। କିରା ହେଇଛେ ଅଧା। କିରା ହେଇଛେ ତ। କଲି କଲିଟା ସବୁ ହଉଛେ ଛୋଟ। ଟିକେ ବାକି ପାନି ଦେଇଦମ ଯେ। ଚିନି ଟିକେ ଦେଇଦେ। ଚିନି ଦେଲେ ଭଲ ଲାଗ୍ବା। ଏ, ଚିନି ଦେଲେ ଭଲ ଲାଗ୍ବା। ସୁଗର ବାଲେ ଅଛନ୍। ର, ର, ମୁଇଁ ଦେଇ ଦଉଛେଁ ଆନକେ, ଇନକେ ର, ନା, ନ। ବିରି ବରା ଖାଇବା ଚଟନି ହେଇଛେ। ବିରି ବରା ଖାଇଛେ। ଇଟଲି ବନ ରେ। ଇଟଲି ସାଙ୍ଗେ, ଇଟଲି ବିରି ବରା ସାଙ୍ଗେ ବଢ଼ିଆ ଲାଗତା। କାଲି ବୁଧରେ। ତ ଇଟଲି। ଭିଡ଼ିଓ ନି ବନାବା, ଲୋକ୍ ଇଟଲି ଖାଲି ଖାଉଛ ବୋଲୁଥିଲେ। ହଏ, ସେ ଆଗରୁ ସେ ରାବା ଇଟଲି ସୋର ଅଛି କେ? ସୁବି କାଣା ଜାନସି, ଖାଲି ଇଟଲି ବନେଇ ଜାନସି। ହଏ, ଏନ୍ତା କମେଣ୍ଟ ଆସୁଥିଲା ଯେ ଆଗରୁ। ତମର ସୁବି ଖାଲି ଇଟଲି ବନେଇ ଜାନସି କେଁ? ଆର୍ କିଛି ନି ଜାନେ? କିଛି ତ ଜାନେ ନାଇଁ ହୋ। କାଁ କରବା, କିଛି ନାଇଁ ଜାନେ। ଆମର ପକଡ଼ି ଆର୍ ଚଟନି। ଆଲୁ ଏ ଦେବାର, ଆଲୁ ବନେଇ ଦଉଛେଁ ଯେ, ଆଲୁ ତୋର୍ ଲାଗି ଆଲୁ ବନେଇ ଦଉଛେଁ। ଭୁଜା ଭୁଜି ଦେବି କେନ୍ତା? ଦେ ଦେ, ଦୁଇଟା ଭୁଜା ଦୁଇଟା ଦେ ଦେ। ବେଶୀ ସିଝେଇ ଦେ, ଫିର୍ ପକେଇ ଦେ। ନାଇଁ ରେ, ଆର୍ ଦୁଇଟା ଦେ ଦେ ଭୁଜା। ଚାହା ପକଡ଼ି। ଏ ବିଜଲି ଚୁନିର ହେଡୁଆ ପଡ଼ିଗଲାନ। ଚୁନି ବିଜଲି ହେଡୁଆ ସବୁ ପଡ଼ିଗଲାନ। କେନ?